ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇଟା ହଉଛେ ନେକ୍ସଟ ଦିନର ଭିଡ଼ିଓ। ଫିର୍ ଆମେ ଆଇଛୁଁ ଦେଖି ଆମର୍ ଟ୍ୱିନ୍ସ ବେବି ବଡ଼ ସାନ ସାଙ୍ଗେ। ଆଉ ନେକ୍ସଟ ବଏଲେ ମୁଇଁ ଯେତେ ଦିନ ବି ଦେଖିଛେଁ, ସେତେ ଦିନଟା ଭିଡ଼ିଓ କରିକି ଦେଖଉଛେଁ ମୁଇଁ। ତ ଇଟା ବନକେ ଯେହେତୁ ଆସିଲେ ରାମ, ତାପରେ ସବୁ ଅସୁରମାନକର୍ ସାଙ୍ଗେ ଇଟା ଯୁଦ୍ଧ ମାନେ କରବେ। ଆଉ ଆଜି ସୀତା ଚୁରି ହେବା, ସୂର୍ପନେଖା ବି ବାହାରବା। ତ ଇଟା ଦେଖୁନ୍, ସୂର୍ପନେଖା ବାହାରଲା ତାର୍ ଅସୁରୁଣୀ ରୂପରେ। ଯେନ୍ ଗାଧିଥିସନ୍, ପାଦ ଚିହ୍ନ ଯେନ୍ ପଡ଼ିଥିସନ୍, ଏଟା କାହାର ମଣିଷର ପାଦ ଚିହ୍ନ ପଡ଼ିଛେ ବୋଲିକରି ହେଟା ଦେଖୁଛେ। ତାପରେ ଏଟା ଖୁଜିକିରି ଯାଇଛେ ରାମ ଲକ୍ଷ୍ମଣ ଟିକେ ପୁରା ସୁନ୍ଦର ରୂପ ନେଇକିରି। ମନୁଷ୍ ପାତ୍ ପାଇଲି ବଏଲା ବଏଲେ ଆରୁ ସୁନ୍ଦର ରୂପ ନେଲା, ତାର୍ ଅସୁରୁଣୀ ରୂପ ଛାଡ଼ିକରି ଆଉ ଯାଇଛେ ହେଟା ରାମ ଲକ୍ଷ୍ମଣ ଠନିକି। ତେଣୁ ତାଙ୍କୁ ବିହା ହୁଅ ବୋଲିକିରି କହେସି। ତ ଯେତେବେଲେ ରାମ ଲକ୍ଷ୍ମଣ ମନା କରିଦେସନ୍, ତାପରେ ତାର୍ ଅସୁର ରୂପ ଫିର୍ ପଲେଇ ଆଏସି। ମତେ ତ ନାଇଁ ବିହା ହୁଏ ବଏଲ, ଏତକର ସମ୍ଭାଲରେ ଯେ ଜଟାଧାରୀ ବଲବା ଏଇଟା ତାର୍ ରୂପକେ ପଲେଇ ଆଏସି। ତ ତାର୍ ରୂପକେ ପଲେଇ ଆଏସି ଆର୍ ରାମ ଲକ୍ଷ୍ମଣ କଥା ଲାଗସନ୍। ଆଉ ଲକ୍ଷ୍ମଣ ପୁରା ରାଗ୍ ହେଇଯାଇକିରି ସୂର୍ପନେଖାର ନାକ୍ କାଟି ଦେସି। ନାକ୍ କାଟି ଦେଇ ସାରିଲା ପରେ ତାର୍ ସେ ତ୍ରିଜଟା ଆଉ ଦୁଇଟା ଭାଇକେ ଡାକସି। ସେମାନେ ନିହତ ହେଇ ସାରିଲା ପରେ ତାପରେ ରାବଣର ନିକେ ଯାଇକିରି ସବୁ ଯେନ୍ କହେସି, ଇଟା ସେ ସୂର୍ପନେଖା ରାବଣକେ ସବୁ କହୁଛେ। ତାପରେ ରାବଣ ସବୁ କଥା କିଏ ଏନ୍ତା କଲା ତୋତେ ବୋଲିକିରି କହେବେ। ଆଉ ତାପରେ ଯିବେ ସେ ବ୍ରହ୍ମଚାରୀ ରୂପରେ। ତ ଏଟା ସୂର୍ପନେଖା ରାମକେ, ସରି, ରାବଣକେ ସବୁ କଥା କହିଦେଇ ସାରିଲା। ଆଉ ହେଟା ଗଲା। ରାବଣ ପୁରା ରାଗ୍ ହେଇଯାଉଛି। ଆଉ ଇହାଦେ ଜଟାଧାରୀ ହେଇକିରି ରାମ ଲକ୍ଷ୍ମଣ ତ ଯାଇଛନ୍ ମାରି, ମୃଗ ମାରି ଯାଇଛନ୍ ମରିଚ ନିକେ, ମରିଚକେ ମାରି ଯାଇଛନ୍ ସୀତା ଯେନ୍ କହିଲେ। ତାପରେ ସେ ଟାଇମ୍ରେ ବ୍ରହ୍ମଚାରୀ ହେଇକିରି ଯାଏସି ଭିକ୍ଷା ମାଗି ସୀତାର୍ ନିକେ। ତ ଇଟା ଦେଖୁନ୍ ମରିଚ। ତାପରେ ସୂର୍ପନେଖାନୁ ସବୁ କଥା ଶୁନିକିରି ମରିଚ, ଇଟା ମୃଗ, ରାମ ହେଟା ମୃଗକେ ଦୌଡ଼େଇ ଯାଇଛନ୍। ଆଉ ଇଟା ଦେଖୁନ୍, ରାବଣ ବ୍ରହ୍ମଚାରୀ ବେଶରେ ଆସିଯାଇଛେ ଆଉ ସୀତାକେ ହେଟା ଭିକ୍ଷା ମାଗୁଛେ। ବ୍ରହ୍ମଚାରୀ ବି ବହୁତ୍ ବେଲ୍ ତାର୍ ବି ଗୀତ୍ ଅଛେ, ବହୁତ୍ ଗୀତ୍ ଅଛେ। ତ କ୍ୟାମେରାକେ ପୁରା ସିଧା କରି ଠିଆ ଉଠଲା ବେଲକେ ଟିକେ ତାର୍ ଇଆଡ଼େ ନା ଆସେ, ଡିଟେଲ୍ସ ନା ଆସେ, କାଁ କରି ବୋଇଲେ ଉବଡ଼ି ହେଇଯାଏସନ୍ ଭିଡ଼ିଓ କରବାର୍ ଲାଗି। ତ ଇଟା ଦେଖୁନ୍, ବ୍ରହ୍ମଚାରୀ ବେଶରେ ସୀତାନୁ ଫଲ ନେଲା ଆଉ ଫିର୍ ତାର୍ ରୂପ ଦଶାସୁର ହେଇକରି ଫିର୍ ହେଟା ସୀତାକେ ନେଇଯାଉଛି। ତ ଇଟା ସୀତା ବି ବହୁତ୍ ରୋଦନ କରସନ୍, ସମସ୍ତଙ୍କୁ ସାକ୍ଷୀ ଦେସନ୍, ହେ ବନଗିରି, ହେ ଲତାଗିରି, ସେ ଗୀତ୍ ବି ଗାଏସନ୍। ଆଉ ବହୁତ୍ ବେଲ୍ ତାକର୍ଟା ବି ପୁରା ଅଧା ଘଣ୍ଟା ତକ୍ ରାବଣ ଆଉ ସୀତାର ବି ଷ୍ଟେଜ୍ରେ ଶୋ ହେସି। ତ ଇଟା ରାବଣ ନେଇଯାଉଛେ, ତାର୍ ସବୁ ଅଳଙ୍କାର ବି ପକେଇ ଦେଇସି। ଇଟା ଗୁଟେ କିଏ ଯେ ବାଟେ ଠିଆ ଉଠି ଦେଇଛେ। ଆଉ ଆଗକେ ଯଦି ଆପଣମାନେ ଚାହେଁବେ, ଆଉ ବି ଦେଖାମି, ଦେଖବାର୍ ଲାଗି ଯଦି ଚାହେଁବେ ବୋଇଲେ ମତେ କମେଣ୍ଟ କରିକିରି କହେବେ। ମୁଇଁ ଆଗକେ ବି ଚେଷ୍ଟା କରମି ଦେଖାବାର୍ ଲାଗି। ତ ଇଟା ହେ ବନଗିରି, ହେ ଲତାଗିରି ସୀତା ଗାଉଛେ, ଆର୍ ରାବଣ ଦେଖ ପୁରା ଟିଭିର ଲେଖେନ୍ ସଜାସନ୍ ଉଣ୍ଡି ଉଣ୍ଡି ପୁରା। ସୀତା କେତେବେଲ୍ ତକ୍ କାନ୍ଦସି। ତ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ମତେ କହେବେ, ଆରୁ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ, ଆଉ ଲାଇକ୍ଟେ କରବେ। ଦେଖୁନ୍, ଏଟା ସୀତା ପୁରା ସବୁଆଡ଼େ ସେ ଯେନ୍ କନା ମାନେ ଗାଡ଼ି ଥିସନ୍, ସେଟା ମାନେ ଧରି ଧରି ପୁରା କାନ୍ଦୁଥିସି, ହେନ୍କେ ଧରି ପକଉଛେ ଆରୁ କାନ୍ଦୁଛେ ଆଉ କହୁଥିବା ସବୁ ସମସ୍ତଙ୍କୁ ସାକ୍ଷୀ ଦେଇ ଦେଇ। ତ ଆମର୍ ଇନ ଯେନ୍ ରାମଲୀଳା ହେସି, 10-15 ଦିନ୍, 15 ଦିନ୍ ଖଣ୍ଡେ ହେସି କାଏଁସି ବାଗିର୍ ଲାଗୁଛେ। ତ ଏନ୍ତା ସୀତା ଚୋରି ଦିନେ, ରାମ୍ ସୀତା ବିହା ଦିନ, ରାବଣ ମଲା ଦିନ, ଲାଷ୍ଟ ଦିନ ଯେନ୍ ପଡ଼ବା, ଅଲଗା ଅଲଗା ଗାଁରୁ ବି ଦେଖି ଆସନ୍, ବହୁତ୍ ବଢ଼ିଆଁ ଲାଗ୍ସି। ଆଉ ସେ ଭିଡ଼ିଓରେ ତ କହିଛେଁ, ଜଣେ ଗାଏସନ୍ ଆଉ ବାକି ଲୁକେ ଅଭିନୟ କରସନ୍। ତ ବହୁତ୍ଟେ ଲୋକ୍ ହେସନ୍ ମେନ୍ ମେନ୍ ଦିନ୍ ମାନଙ୍କୁ ବଲୁନ୍, ଆର୍ ବାକି ଗାଁର୍ ସମସ୍ତେ ଦେଖସନ୍। ଆଉ ଯେତେ ଦିନ୍ ତକ୍ ବି ରାମଲୀଳା କରବେ, ସମସ୍ତେ ପୁରା ନୀତି ନିୟମରେ ଚଲସନ୍। ଆଉ ଏତ୍କିନ ଭିଡ଼ିଓ କରିଛେଁ, ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଫିର୍ ଗୁଟେ ଆଏବାର୍ ତକ୍ ଭିଡ଼ିଓ ମୁଇଁ ରହେଲି, ବାଏ।